ଆଜି ନୂଆଖାଇରେ ପତର୍ ତୁଲା ଆମର ବାହାରି ଯାଇଥିଲା, ପତର୍ ତୁଲି ଯାଇଥିଲି, ଗଛ ପଡ଼ିନି। ଜୁହାର ଜୟ ମା ସମଲେଇ। ତ ଗାଇସ୍, କେନ୍ତା ଅଛ ସବ୍? ଆଶା କରୁଛେଁ ଭଲ୍ ଥିବ। ତ ଏ ନୂଆଖାଇ ଲାଗି ସବକୁ ନୂଆଖାଇ ଜୁହାର। ତ ମୁଇଁ ଯାଉଛେଁ ନୂଆଖାଇ ଲାଗି ପ୍ୟାଣ୍ଟ ସାର୍ଟ ଘିନି ଯିବାର୍ ଲାଗି। ତ ଏଟା ପଲେଇ ଆଇଲି ଦୁକାନ ଗୁଟେ ନିକେ, ପ୍ୟାଣ୍ଟ ସାର୍ଟ ଦୁକାନ ନିକେ। ତ ଏଇନୁ ପହେଲା ଟି ସାର୍ଟଟେ ଆଉ ଜିନ୍ସ ପ୍ୟାଣ୍ଟଟେ ଦେଖମା। ତ ଏଇ ଟି ସାର୍ଟ ମତେ ପସନ୍ଦ ଲାଗଲା, ତ ଏଇଟା ଧରିକିରି ଘର୍। ତ ବରପାଲିନୁ ଦେଖିଲି ଯେ ଏତେ ପୁଲିସ୍ କାଏଁ ଅଛନ୍ ବୋଲିକିରି, ବେଲେ ଜାନଲି ଯେ ଆଜି ଯେନ୍ତା ରୋଡ ତରା ତରା ସବୁ ଦୁକାନ ମାନେ ଭାଙ୍ଗି ଦେଇଛନ୍, ସେଥିର୍ଲାଗି ଏତେ ପୁଲିସ୍ ଆସିଛନ୍। ଆଉ ଦେଖୁଛ କେନ୍ କେନ୍ତା ପୁରା ଛେନା ଦିଶୁଛି। ଆଉ ତାରପରେ ଏମିତି ମୁଇଁ ପଲେଇ ଆଇଲି ଧୀରେ ଧୀରେ ସାଇକେଲ ଘରକେ। ଏଟା ଦେଖିଲି ଯେ ଫିଲ୍ଡ ନୁ କେନ୍ତା ଗାଏ ମାନେ ଚରୁଛନ୍, ଦେଖ ଛାଡ଼ି ଦେଇଛନ୍ ଯେ କେତେ ବଢ଼ିଆ। ତ ଇହାନି ଦେଖ, ଇ ସାର୍ଟଟା ଆନିଛେଁ, ପିନ୍ଧିକିରି ଘରେ ଦେଖୁଛେଁ ବୋଇଲେ ତ ଭଲ୍ ଲାଗଲା କାଏଁ କହ। ଆଉ ତାର୍ ସାଙ୍ଗେ ଯେନ୍ ଜିନ୍ସ ପ୍ୟାଣ୍ଟଟେ ଆନି ବୋଲିଥିଲି, ସେ ଜିନ୍ସ ପ୍ୟାଣ୍ଟ ଏ ଅଛି ଜରିରେ। ଦେଖ, ଏଇଟା ସାର୍ଟ ଆଉ ଏଇଟା ଗୁଟେ ବ୍ଲୁ କଲର୍ ଜିନ୍ସ। ଆଉ ଦୁଇଟା କମ୍ବିନେସନ୍ କେନ୍ତା ଲାଗ୍ବା ଯେ ମୁଇଁ ବି ନୁହେଁ ଠିକ୍ ସେ ପିନ୍ଧେ, ତ ଦେଖମା ନୂଆଖାଇ ଦିନ କେନ୍ତା କିଛି ଏନ୍ତା ଦେଖ ସୁଟ୍ କରବା, ଭଲ୍ ଦିଶବା। ତ ତାପରେ ମତେ ପଠେଇନେଲେ କୁରି ପତର୍ ଆନବାର୍ ଲାଗି। ତ ମୁଇଁ ଇଟା ଯାଉଛେଁ ସାଇକେଲ କୁରି ପତର୍ ନେଇ। ଜାଗାନୁ ଅଛେ ବଲେ ତ ଗଛ୍ ପାସେ ଅଛେ, ଆମର୍ ଘରନୁ ପାସେ ଅଛେ। ତ ଇଟା ସେ ଗଛ୍ ଆଉ ବଡ଼୍ ବଡ଼୍ ପତର୍ ଭାରି ଭାରି ନା, ବଡ଼୍ ବଡ଼୍ ଦନା ହେବା କିନି। ତ ପହେଲା ଦେଖୁଁ କେତେ ପତର୍ ଭଲ୍ ଭଲ୍ଟା ମିଲୁଛେ। ତ ଗୁଟ୍ ଗୁଟ୍ କରି ଇଟା ତୁଲି ତୁଲି ବେଗେ ନେମା। ବଡ଼୍ ବଡ଼୍ଟା ନାଇଁ ମିଲଲା ତ ଗଛ୍ ଉପରେ ଚଢ଼ଲି ଆଉ ଇଟା ଆନୁଛେଁ ଦେଖ ପତର୍। ଆଜିର୍ ଲାଗି ଏତ୍କି। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ ସବସ୍କ୍ରାଇବ୍ କରିନେବ।